ଜୟ ମା ଦୁର୍ଗା। ସବୁ ବଡ଼ମାନଙ୍କୁ ମୋର୍ ଜୁହାର, ଛୋଟମାନଙ୍କୁ ବହୁତ ସାରା ସ୍ନେହ ଆଉ ଭଲ ପାଇବାର। ଫ୍ରେଣ୍ଡସ୍, ଆଶା କରୁଛେଁ ଆପଣମାନେ ସମସ୍ତେ ଭଲେ ଥିବେ, ଆମେ ବି ଭଲେ ଅଛୁଁ। ତ ଚାଲୁନ୍ ଆରମ୍ଭ କର୍ମା ଆଜିର ବ୍ଲଗ୍। ତ ପୁରା ଛୋଟିଆ ବ୍ଲଗ୍ଟେ ନ, ଆଉ ଘରର କାମ ଧନ୍ଦା ଲାଗି ଆଜି ଟିକେ ବେଶୀ ସୁଟ୍ କରି ନାଇଁ ହେଲା। ତ ଯାହା ବି କରିଛେଁ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ଫ୍ରେଣ୍ଡସ୍, ଆଉ ପାଗ ଆଜି ପୁରା ବଢ଼ିଆ କରିଛେ। ତ ଏନେ ପରିବା ପତ୍ର କଟାକୁଟି ସରଲାନ। ତ ଚାଲୁନ୍ ରନ୍ଧା ବଢ଼ା ଟିକେ ସାରୁଁ। ତ ଦେଖୁନ୍, ପାଗ ବାଦଲିଆ ବାଦଲିଆ କରିଛେ। ଆଉ କାଲି ଯେନ୍ ଆମର ଆମସଢ଼ା କରିଥିଲି, ସେଟା କାଲିଠାନୁ ମୁଇଁ ଦେଇଛେଁ। ତ କେନ୍ତା ହେଇଛେ ଟିକେ ଚାଲୁନ୍ ଦେଖମା। ତ ଆମସଢ଼ା ଦେଖୁନ୍, ଇଟା ଶୁଖି ଆସଲାନ। ବାକି କାଁ କରବେ, ସାଇଡ୍ ଆଡ଼ୁ ଦେଖୁନ୍, ଇଟା ପରି ଖାଇତେଲ୍ ଯାଉଛେ, ଚକୁରେ କାଟିକିରି ନେଇ ଯାଉଛେ ଆଉ ଖାଇ ଦଉଛେ। ଆଉ ଆଜି ଟିଫିନ୍ କିଛି ନାଇଁ ବନେଇ, ଛୁଆମାନେ ଚକୋସ୍ ଗୁରସ୍ ଖାଇଲେ। ଆଉ ଠିକ୍ ଇଟା ମାଇଁ ପଠେଇ ଦେଇଥିଲେ ସିଦ୍ଧିର ହାତେ ଇଟଲି ଆଉ ଚଟନି, ତ ହେଇଗଲା, ଆଉ କିଛି ନାଇଁ କରେ। ନିଜେ ତ ସକାଲୁ ପଲାଲେ ନ ଆଜି। ତ ଛୁଆମାନେ ଯେ ଖାଇବେ ଖାଇବେ, ମୋର୍ ତ ଫେଭରାଇଟ୍ ଏ ପୁର ଦେଲା ଇଟଲି, ଆଉ ବହୁତ ଟେଷ୍ଟି ବି ହେଇଥିଲା, ଚଟନି ବି ବହୁତ ବଢ଼ିଆ ଲାଗୁଥିଲା, ଦୁହି ଚଟନି। ତ ନିଜରଟା ଖାଇ ଖାଇ ବୋର୍ ଲାଗ୍ସି, କିଏ ଜଣେ ଦେଲେ ବେଶୀ ଭଲ୍ ଲାଗ୍ସି। ଆଉ ଫ୍ରେଣ୍ଡସ୍, ଭାତ କଲିନ, ଡାଲି ଅଛେ, ଆମ୍ବିଳ ଅଛେ, ଆଉ କାଲିର ବୁଟ ତରକାରୀ ବି ଅଛେ। ଆଉ ଆଜି କପଡ଼ା ବହୁତଟେ ଥିଲା, କାଚି ଦେଇଛେଁ ସବୁ। ଆଉ ଘର ଦ୍ୱାର ବି ଟିକେ ସଫା ସୁତର କରୁଛେଁ। ଇଆଡ଼େ ରନ୍ଧା ବଢ଼ା କରିକିରି ଡାଇନିଂ ହଲ୍ ଟିକେ ମଝି ମଝି ସଫା ନାଇଁ କରବେ ସବୁଆଡ଼େ ବେଲେ ନାଇଁ ଭଲ୍ ଲାଗେ, ଡଷ୍ଟ ତ ବହୁତ ହଉଛେ। ତ ସଫା ସୁତର ଚାଲୁଛେ, ଇଆଡ଼େ ରନ୍ଧା ବଢ଼ା ବି ଚାଲିଛେ। ତ ଥା ଲାଗି ଯାଉଛେ, ପାଗ ଏନ୍ତା କରିଥିଲେ ବି ଗରମଟା ଅଛେ। ଆଉ ଇଆଡ଼େ ଚାଲୁନ୍, ମୁଇଁ ସନ୍ତଲା ଟିକେ ବସାସି। ତ ଦେଖୁନ୍, ତେଲ୍ ଟିକେ ନେଲି, ଆଉ ଏଟା ପଞ୍ଚ ଫୁଟନ୍ ଟିକେ, ଏଟା କାଲିର ଗୁରସ୍ ଥିଲା, ତ ଟିକେ ଗରମ କରିଦେସି, ନାହେଲେ ଛିଡ଼ି ଯିବା। ଆଉ ଇଆଡ଼େ ମୂଲା ଶାଗ୍, ମାଖନ୍ ଆଉ ବାଇଗନ୍ ଟିକେ ସିଝେଇ ଦେଇଛେ। ଏଟା ଆଜିର ଗୁରସ୍ ଇଆଡ଼େ ଫୁଟୁଛେ। ତ ପଞ୍ଚ ଫୁଟନ୍ ଫୁଟିଗଲା ପରେ ପିଆଜ ଦୁଇଟା ଆଉ କଞ୍ଚା ମିର୍ଚା ଦୁଇଟା ଦେଖୁନ୍ ଏଟା। ଆଉ ବହୁତ ହରବରେ ଆଜି ରାନ୍ଧୁଛେଁ, ଡେରି ହେଇଯାଇଥିଲା ନ। ତ ଶାଗ୍ ଥି ଦେବାର୍ ଲାଗି ଏଟା ବାଦାମ ଟିକେ, ଲେସୁନ୍ ଆଉ ଟମାଟୋ ଗ୍ରାଇଣ୍ଡିଙ୍ଗ କରିଦେସି। ଇଆଡ଼େ ପିଆଜ ବି ଭାଜି ହେଇ ଆସଲାନ। ତ ଏଥିରେ ଦେଖୁନ୍, ମୁଇଁ ଏଟା ମାଖନ୍ ଆଉ ଗୁଆଁସିମ୍ବ ଦେଇ ଦେଇଛେଁ, ଧୁଇକରି ଛାନିକି ରଖିଦେଇଥିଲି ପହେଲାନୁ। ତ ଏନେ ନୁନ୍ ଯେତ୍କି ଲଗାବାର୍ କଥା, ଆଉ କସୁରୀ ମେଥି ଟିକେ ଦେଇଛେଁ। ଭୁର୍ସୁଙ୍ଗା ପତର୍ ଦେଲେ ବେଶୀ ଭଲ୍ ଲାଗ୍ସି, ବାକି ନାଇଁ ଥାଇ ଘରେ। ଆଉ ଇଆଡ଼େ ମ୍ୟାଗି ମସଲା ଟିକେ, ଆଉ ସିଟି ଖାପନି ଲଗେଇକରି ଦେଇ ଦେଇଛେଁ ଦୁଇଟା ସିଟି ଖଣ୍ଡେ। ଆଉ ଇଆଡ଼େ ଦେଖୁନ୍, ଏଟା ଶାଗ୍ କରି ବସଲିନ। ତ ଶାଗ୍ ଲାଗି ତେଲ୍ ଟିକେ, ସୁର୍ଷୋ ଆଉ ଯେନ୍ ମିର୍ଚା ଦେଲି, ଶୁଖା ମିର୍ଚା, ଆଉ ପେଷ୍ଟ ବନେଇକି ରଖିଥିଲି ଟମାଟୋ ଆଉ ବାଦାମ ଆଉ ଲେସୁନ୍ର, ସେଟା ଦେଇଦେଲି। ତ ଟିକେ ପେଷ୍ଟକେ ଭାଜି ଦେମା। ମୁଇଁ ରଖିଛେଁ ରେ ମା, ପରିବା ପତର୍ ଘିନି ହଉଛେ ଏନ୍ତା ଥିଲେ। ବାଦାମର ଟିକେ ବାସ୍ନା ନେଲେ ରହିଯାଏସି। ତ ତାରପରେ ଦେଖୁନ୍, ସିଝା ଶାଗ୍ର ପାଏନ୍ ଫିକି ଦେଇକରି ଶାଗ୍କେ ମୁଇଁ ଲଗେଇଦେଲି। ତ ବେଶୀ ଟାଇମ୍ ନାଇଁ ଲାଗେ, ବାସ୍ 3ରୁ 4 ମିନିଟ୍। ତ ଘାଣ୍ଟି ଘୁଣ୍ଟା କରି ମିଶେଇ ଦେମା ଭଲସେ। ତ ଶାଗ୍ ହେଇଗଲା ଦେଖୁନ୍। ଆଉ ଶାଗ୍ ଟିକେ ଲଦବଦିଆ ହେଲେ ଯାହା କଲେ ବି ଭଲ୍ ଲାଗ୍ସି, ମୂଲା ଶାଗ୍ ବେଶୀ କରି। ତ ଏନେ ଶାଗ୍ ବି ରେଡ଼ି। ତ ଫ୍ରେଣ୍ଡସ୍, ଖାନା ପିନା ସରଲା। ଆଉ ଇଟା ଦେଖୁନ୍, 4 ବଜେ ଟାଇମ୍, ଆଉ ଘରର ଅବସ୍ଥା କାଣା ହେଇଛେ। ତ ଆମର AC ପୁରା ମଇଲା ହେଇଯାଇଥିଲା ନ, ଇଟା ସଫା କରବାର୍ ଲାଗି ଆସିଛନ୍। ଆଉ ସେଟା ସଫା କରବାଟା ଯାହା କହୁନ୍ ନି କହୁନ୍, ଘର୍ ଦ୍ୱାରର ଅବସ୍ଥା ଯାହା ହେସି ଯେ ବହୁତ ପୁରା ଟେନସନ୍ ଲାଗିଯାଏସି କେନ୍ତା କରି କର୍ମି ବୋଲିକିରି। ତ ବେଡ୍ ଉପରେ ଟେବୁଲ୍, ଷ୍ଟୁଲ୍, ଚେୟାର କିଛି ଆଉ ବାକି ନାଇଁ ନ ରଖବା, ସବୁ ଦେଖୁନ୍। ତ ଦେଖୁନ୍ ଫ୍ରେଣ୍ଡସ୍, ଘରର ଅବସ୍ଥା। ଆଜି ମୋର୍ ପୁରା ହାଲତ ଖରାପ ହେବା ଜାନଲି ନ ମୁଇଁ। କେନ୍ତା ହେଇଛେ ଦେଖୁନ୍ ସବୁଆଡ଼େ। ଏଇଟା ତ ଏଇଟା, ବାକି ରୁମ୍ ଟେବୁଲ୍ର ସବୁ ବହି ପତର ପୁରା ଖସରେଇ ଦେଇଛନ୍। ସବୁ ସଫା କରବାର୍ ଲାଗି ପଡ଼ବା। କାଁ କର୍ମା, କର୍ମା। ତ ଏଇଟା ବେଡ୍ରେ ସବୁ ବିଛି ଦେଇଛନ୍, ଯାହା ବି ଥିଲା। ତ ଏଇଟା ଉପରେ ଟିକେ ଏଇଟା ସଫା କରୁଛନ୍ ବୋଲିକି ମୁଇଁ ଏଇଟା ଉପରକେ ଟିକେ ଆସିଥିଲି। ଆଉ ଫ୍ରେଣ୍ଡସ୍, ବେଶୀ କିଛି ନାଇଁ ନ ଆଜିର ବ୍ଲଗ୍ରେ, ଏତ୍କି ଏକା। ତ ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍ରେ। ତ ପ୍ଲିଜ୍ ଏତ୍କି ବେଲ୍ ତକ୍ କିପ୍ ୱାଚିଂ। ଆଉ ଯଦି ଭଲ୍ ଲାଗୁଛେ ଲାଇକ୍ଟେ କରୁନ୍, ଆଉ ଯେନ୍ମାନେ ନୂଆ ଯୁଡ଼ି ହଉଛନ୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ତ ରହିଲି ଫ୍ରେଣ୍ଡସ୍, ବାଏ।